ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ମୁଇଁ ଜସ୍ମିତା ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ ସୋନାଲି ରୂପାଲି ସମ୍ବଲପୁରୀ ବ୍ଲଗ୍‌କେ। ପ୍ଲିଜ୍, ଯେନ୍‌ମାନେ ବି ନୂଆ ଅଛ, ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ, ଆଉ ଯେନ୍‌ମାନେ ବିନା ସବସ୍କ୍ରାଇବ୍ କରି କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରି କରି ଦେଖ। ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍‌ଟେ କର ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦିଅ। ଆଉ କମେଣ୍ଟ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଆଉ ମୁଇଁ ଆଜି କରିଛେଁ ଇଟା କଡି ବନଉଥିନି ସକାଲୁ ସକାଲୁ। ଇଟା ମୁଇଁ ଆଲୁ ମାଖନ୍ ଭାଜିଥିନି। ଆଉ ଇଟା ଗୁଟେ ଜାଗା ଦେଖୁନ୍, ଇଟା ଗୁଟେ ମୁଇଁ ଅଲଗା ଗାଁ ଆସିଛେଁ। ଭିଡ଼ିଓଟା ମୁଇଁ ଟିକେ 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 କରି 5-6 ଦିନ ବନେଇଛେଁ। ମୁଇଁ ଟିକେ ବହୁତ ଅସୁବିଧାରେ ଥିନି ତ ଭିଡ଼ିଓ ବନେଇ ନି ପାରଥି। ଇଟା ହଉଛେ ମୋର୍ ବଡ଼୍ ଡେଢ଼ ଶାଶ୍ ଘର୍, ଦେଖି ପାରୁଥିବେ। ମୁଇଁ ତ ପୁରା ଫୁଲ୍ ଭିଡ଼ିଓ ବନାମି, ତାକର୍ ହେନଟା ଛାଡ଼ମି ବୋଲି ଭାବୁଥିନି, ହେଲେ କାଁ କର୍ମା, ତାକର୍ ନେ ଗୁଟେ ବହୁତ ବଡ଼୍ ପ୍ରୋବ୍ଲେମ୍‌ଟେ ପଡ଼ିଥିଲା, ଏନ୍ତା ପର୍ସନାଲ୍ ପ୍ରୋବ୍ଲେମ୍‌ଟେ, ହେଥିର୍ ଲାଗି କହି ନି ପାରବାର୍ ମୁଇଁ। ସେଥିର୍ ଲାଗି ବୋଲି ମୁଇଁ ସେନେ ଭିଡ଼ିଓ ନି ବନେଇ, ଖାଲି ଜଷ୍ଟ ଇଟା ତାକର୍ ହେନର୍ ଭିଉ ଟିକେ ଦେଖେଇ ଦେଇଛେଁ। ଇଟା ଆମେ ପଲେଇ ଆସ୍ନୁ ପାଟନାଗଡ଼। ପାଟନାଗଡ଼ ଇଟା ଘରକେ ଫିର୍ଲା ବେଲର୍‌ଟା ଟିକେ ନ ଜଷ୍ଟ ଦେଖେଇଛେଁ ଆପଣମାନଙ୍କୁ, ବେଶୀ ଫେର୍ ନାଇଁ। ଦେଖ, ଇଟା ଆମେ ଘରେ ପହଞ୍ଚି କରି ରାନ୍ଧୁଛେ ମାଛ୍। ଭାବୁଥିନି ନି ଦେଖେନ, କାଣା ସବୁଦିନ ମାଛ୍ ଫାଛ୍ ଇଟା ସେଟା ଦେଖାମି ବୋଲିକରି, ତ ଫିର୍ ଆଉ ଭିଡ଼ିଓ ହିଁ ବନାବାର୍ କିଛି ହେନ୍ତା ଅପସନ୍ ନି ଥାଇ, ତ ଚାଲୁନ୍ ଦେଖେଇ ଦେସି ମୁଇଁ ମାଛ୍‌ର ରେସିପି ଟିକେ ବୋଇନି। ଇଟା ବି ହଉଛେ, ଆଜି ବି କରୁଛେଁ ମୁଇଁ ରୋହି ମାଛ ଝୋଳ କରୁଛେଁ। ଆମର୍ ଆଜ୍ଞା ବହୁତ ଦିନ ପରେ ଆସ୍ଲେ, ବହୁତ ଦିନ ମାନେ 2-3 ମାସ୍ ପରେ ଆସ୍ଲେ, ତ ସେ ସେନେ ମାଛ୍ ନି ଖାଇଥାଇ, ତ ଇଟା କହେଲେ କି ମାଛ୍ ଟିକେ ଆନ୍‌ମା, ଛୋଟ୍ ମାଛ୍, ମାନେ ଛୋଟ୍ ଝୁରି ଯେନ୍‌ଟା ଖାଇବାର୍ ଲାଗି ଚାହୁଁଥିଲେ। ବାକି କାଣା କର୍ମା, ଆମର୍ ଇନେ ପାଣି ମାନେ ପୋଖରୀ ମାନକେ ଅଧିକା ବେଲେ ସେଥିର୍ ଲାଗି ବୋଲି ଛୋଟ୍ ମାଛ୍ ଆଉ ନି ମିଲବାର୍ ନ, ଛୋଟ୍ ଛୋଟ୍ ଝୁରି ଯେନ୍‌ଟା ନି ମିଲବାର୍ ନ, ତ ବଡ଼୍‌ଟା ମିଲଲା କି ଇଟା ଦାଦା ଗୁଟେ କହି କରି ଆନ୍‌ନୁ। ଇଟା ମୁଇଁ ଲେସୁନ୍, ପିଆଜ୍ ଛିଲକା କେତେ ପକେଇଛେଁ। ମେଘ ପୁରା ଏତେ ଜୋର୍‌ରେ ଉଠାଲାନ। କପଡ଼ା ଲତା ମୁଇଁ କାଚି ଦେଇଛେଁ, ମୋର୍ ବ୍ଲାଙ୍କେଟ୍ ବାହାରକେ ଇଟା ବହରେଇ ଦେଇଛେଁ, ମୋର୍ ଗ୍ୟାସ୍ ଚୁହ୍ଲାକେ। ମାଏଟ୍ ଲିପୁଥିଲେ ମୋର୍ ଶାଶ୍। ଦେଖୁନ୍, ମାଏଟ୍ ଲିପା ହେଇଛେ। ବହୁତ ଅବସ୍ଥା ପଡ଼ିଛେ ମୋର୍ ରନ୍ଧା ଘର୍। ଆଉ ମୁଇଁ ହାତେ ଧରିକରି ହିଁ ଭିଡ଼ିଓ ବନେଇଛେଁ, ଟ୍ରାଇପଡ଼୍‌ରେ ନି ବନାବାର୍। ର, ଏବେ ହେଇଛେ, ଗରମ ଅଛେ। ହେତେ ବେଲ୍ ତକ୍ ଯେ ନି କହେଲୁ, ଆଉ ଏଛେନ୍ ଗରମ ଅଛେ, ତାହେଲେ ଆଉ କେନ୍ତା କରି ଗରମ ଗରମଟା ଖାଇବୁ? ଛୁଆମାନେ ପାଠ୍ ଟିକେ ପଢ଼ିଯିବେ ଯେ କେତେ ନାଟ କରୁଛନ୍। ଚୁନ୍ ବି ଟିକେ ଘଷମି ବୋଲି ଭାବୁଥିନି, ହେଲେ ଚୁନ୍ ଘଷି ନି ପାରନି। ଇଟା ଦେଖୁନ୍, ମାଛ୍ ଛଣା ହେଇଗଲା ମୋର୍। ମୁଇଁ ଇଟା ସକାଲୁ ସକାଲୁ ଗାଲି ଶୁନ୍‌ଲିନ ଭିଡ଼ିଓ ଏଡିଟିଂ କଲାବେଲେ। ଟାଇମ୍ ହିଁ ନି ପାଏବାର୍ ଏଡିଟିଂ କରବାର୍ ଲାଗି, ତ ମୁଇଁ ସେଥିର୍ ଲାଗି ଏବେ ସକାଲୁ ସକାଲୁ ଇଟା ଭିଡ଼ିଓ ଏଡିଟିଂ କରୁଛେଁ। ତ କିଏ ଚା ମାଗୁଛେ ତ କିଏ କାଣା ମାଗୁଛେ। ଭିଡ଼୍ ଭାଡ଼୍ ଟାଇମ୍ ହେଇଯାଇସି ତ ହେଥିର୍ ଲାଗି ବୋଲି। ପ୍ରାୟତଃ ମୋର୍ ନୂଆଖାଇର ସବୁ କାମ୍ ସରିଗଲାନ। ହେନ୍ତା ଅଛି ଯେନ୍ଟା କି ଯେନ୍ କପଡ଼ା ଅଛେ, ମାନେ ଆମେ ଯେନ୍ଟା ଶୋଉଛୁଁ, ସେ କପଡ଼ା ଖାଲି ଅଛେ ସଫା କରବାର୍ ଲାଗି, ଆଉ ଯେନ୍ଟା ପିନ୍ଧୁଛୁଁ। ବାକି କପଡ଼ା ଲତା ସବୁ ସରିଗଲାନ। ଦେଖୁନ୍, ଏବେ ମସଲା ମୁଇଁ ଦେମି। ଏ ମସଲାରେ ମୁଇଁ ବାଟିଛେଁ ଅଦା, ଲେସୁନ୍, ପିଆଜ୍, ସୁର୍ଷୋ ଆଉ ଜିରା ଆଉ ଶୁଖା ମିର୍ଚା କରି ବାଟିଛେଁ। ସେଟା ଆଉ ମୁଇଁ ଆପଣମାନକେ ନି ଦେଖେଇନ। ଏବେ ଦେଇଛେଁ ଏଥିରେ ମୁଇଁ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଆଉ ହଲ୍ଦି ପାଉଡ଼ର। ବସ୍, ଇଟାକେ ଖାଲି ମୁଇଁ କଷିଦେମି। ଆଜି ମୁଇଁ ହେନ୍ତା ବି ଜହ କଷିନି। ଦେଖୁନ୍, ଷ୍ଟାର୍ଟ ହେଇଗଲା ବର୍ଷା। କପଡ଼ା ଲତା ଟିକେ ଜାକି ଦେମୁ, ଖରିଦେମୁ। କେତେ ଇଟା ବର୍ଷା ହଉଛେ। ସୋ ଫ୍ରେଣ୍ଡସ୍, ମୁଇଁ ଏନେ ଟିକେ ମ୍ୟୁଜିକ୍ ଏଡ଼୍ କରିଦେସି, କେତେ ବକବାସ୍ କରମି ହେଲେ। ସରିଗଲା ମୋର୍ ମାଛ୍ ରାନ୍ଧବାର୍, ଏବେ ମାଛ୍ ପକେଇଦେମି ମୁଇଁ। ଦେଖୁନ୍, ମାଛ୍ ଟିକେ ଝୋଳ୍ ଝୋଳ୍ କର୍ମି। ଏଥିରେ ପହିଲାରୁ ମୁଇଁ ଆଳୁ ପକେଇ ଦେଇଛେଁ ମସଲା କଷଲା ବେଲେ। ଆଳୁ ତ ଖାଲି ମୁଇଁ ଏକ୍ଲା ହିଁ ଖାଏସି, ଆଉ କେହି ନି ଖାନ୍। ବାହାରେ ଦେଖୁନ୍, ଟିକେଟା ବର୍ଷା କମିଛେ। ମାଛ୍ ଗୁଟେ ପଡ଼ିଛେ ତ କୁକୁଡ଼ା ଆଉ ବିଲେଇ କେନ୍ତା ଲଢୁଛନ୍ ଦେଖୁନ୍। ଟିକେ ଏଛେନ୍ ଫକେଇଛେ, ବର୍ଷା ଟିକେ ଛାଡ଼ିଛେ। ବିଲେଇ ମାନକର୍ ଦେଖୁନ୍ ତରା ତରା ମାଛ୍‌ର ବାସ୍ନା ଶୁନିକରି। ଦେଖୁନ୍, ଆମର୍ ଆଜ୍ଞା ଶୁଇଛନ୍ ଆରାମସେ। କଥା କରାମି ଆପଣମାନଙ୍କର ସାଙ୍ଗେ। କେତେ ଅବସ୍ଥାରେ ପଡ଼ିଛେ ମୋର୍ କ୍ୱାର୍ଟର ଇଟା। କପଡ଼ା ଲତା ସଫା କରି କରି ଇଟା ପୁରା ରଖିଛେଁ। Hello friends, good morning. ମୁଇଁ ଜସ୍ମିତା, ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ ସୋନାଲି ରୂପା। ରୂପାଲି ସମ୍ବଲପୁରୀ ବ୍ଲଗ୍‌କେ। ଆଉ ଏବେ ମୁଇଁ ଯାଉଛେଁ ଗାଁରେ ଟିକେ, ଗାଁରେ କାଣା ଗୁଟେ କରୁଛନ୍, ତ ମୁଇଁ ସେଥିର୍ ଲାଗି ଯାଉଛେଁ ବାହାନିଟା। ଆଉ ମୁଇଁ ଯିମି ହଜବେଣ୍ଡଙ୍କର ସାଙ୍ଗେ, ସେ ଆସଲେନ। ଆପଣମାନଙ୍କୁ ନେଇକୁ ଜଣାବାର ମୁଇଁ ଭିଡ଼ିଓ ନି ଦେବାର ତାର୍ ଆପଣମାନେ ଦେଖିବେ। ତ ଚାଲୁନ୍, ମୋର୍ ସାଙ୍ଗେ ଆପଣମାନେ ବି ଦେଖିବେ। ପ୍ଲିଜ୍, ଯେନ୍‌ମାନେ ବି ନୂଆ ଅଛ, ପ୍ଲିଜ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଆଉ ବିନା ସବସ୍କ୍ରାଇବ୍‌ରେ ଯେନ୍‌ମାନେ ଦେଖୁଛ, ପ୍ଲିଜ୍ ସେମାନେ ବି ସବସ୍କ୍ରାଇବ୍ କରିଦିଅ। ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ଆପଣଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦିଅ। ଆଉ କମେଣ୍ଟ କରି କରି କହେବ ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍‌ସି କି ନାଇଁ ଯେ। ସୋ ଫ୍ରେଣ୍ଡସ୍, ଆମେ ଏଇଟା ଚାଲନୁ। ମୋର୍ ଆଖି ତ କେନ୍ତା ଲାଗୁଛେ, ମୁଇଁ ପୁରା ଶୋଇଥିନି ଆରୁ ହଠାତ୍ ଆସିକରି କହିଲେ କି ଚାଲ। ଫିଙ୍ଗର ଲାଗୁଛେ ପରେ, କାଣା ସେଟା କରୁଛନ୍ ଯେ ଜଣା ପଡ଼ବାର୍ ନି। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି, ହେବା ବେଲେ ଆପଣମାନଙ୍କୁ ବି ସେନେ ଦେଖେଇଦେମି।